12 ବାଜିଗଲା। ତ ୱିଶ୍ କର୍ମା ଇହାଦେ, ଶୁଇଛେ। Happy birthday to you. କାଁ କର୍ମି ବଏଲା? ପୋପଟ ଭାଇ। ଇହାଦେ ଇମାନେ କରବେ ଚ୍ୟାଲେଞ୍ଜ, ଯେନ୍ଟା କି ବଦେଲ ଚ୍ୟାଲେଞ୍ଜ। ଇଏ ଚେକ୍ କର। ଦିବ୍ୟର ନା ମୁଇଁ ଚ୍ୟାଲେଞ୍ଜ ଫେଲେଞ୍ଜ ନି ରଖେ ନ। ଯାଇ ମୋର୍ ଭୁଲ ହେଇଗଲା ଏଇଟା। ଶମ୍ଭୁ ଯେନ୍ଟା କି ଦିବ୍ୟକେ ଗୁଟେ ଚ୍ୟାଲେଞ୍ଜଟେ କରିଦିସି, ଗୁଟେ ଇଟା ଭାଙ୍ଗି କରି, ବାକି ଦିବ୍ୟ କହୁଛନ୍ କି ମୁଇଁ ଦୁଇଟା ଇଟା ଭାଙ୍ଗମି ବୋଲଛନ୍। ଓ ଭାଇ! ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଛେ 11:59, ରାତିର୍ 11:59, 12 ବାଜବା। ଆଉ ଆଜି ହଉଛେ ଶମ୍ଭୁର ବାର୍ଥଡେ, ଇହାଦେ ଶୁଇଛେ। ତ ଏଟାକି ଆମେ 12 ବାଜିଲେ କି ୱିଶ୍ କର୍ମା ବସ୍। ଶମ୍ଭୁ ଭାଇ ବି ଦେଖ, ତାର୍ ବ୍ଲଗ୍ଟା ଷ୍ଟାର୍ଟ କରବାର୍ ଲାଗି ବି ଉଠି ପଡ଼ିଛେ। ୱିଶ୍ କର୍ମା, 12 ବାଜିଗଲା ନା। ଫାର୍ଷ୍ଟ ଟାଇମ୍ ଆମେ କର୍ମା ନା, ବାକି ମତେ ଯାହା ଲାଗୁଛେ ଆକ୍ଟିଂ କରି କରି ଶୁଇଛେ ବାଗିର୍ ଲାଗୁଛେ। ଫାର୍ଷ୍ଟ ଟାଇମ୍ ଏତ୍କି ରାତି ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରିଛେଁ। 12 ବାଜିଗଲା, 12 ବାଜିଗଲା, 12 ବାଜିଗଲା। ତ ୱିଶ୍ କର୍ମା ଇହାଦେ। Happy birthday to you. ଇ ବା ଶୁଇଛେ, ସତେ ଶୁଇଛେ। Happy birthday to you. ଉଠ, ଉଠ, ଉଠ। ବା thank you ନି କିଛି ନି, ଏତ୍କି ମେହନତରେ ଉଠମୁ 12 ବଜେ ଆର୍ thank you ବି ନାଇଁ। ହଁ ବୋ ଭାଇ, ଏତ୍କି 12 ବଜେ ଆମେ ଉଠମୁ, ଆମର କିଛି ନାଇଁ, ନାଇଁ। Thank you. ପୋପଟ, ମୁଇଁ ଭାବୁଥିଲି କି ୱିଶ୍ ନି କରେ 12 ବଜେ, ସାଙ୍ଗେ ସାଙ୍ଗେ ଉଠି କରି ସକାଲେ କରିମି ବୋଲି କରି। କାଁ କରମି ବଏଲା? ପୋପଟ ଭାଇ, ଆପଣଙ୍କୁ ସକାଲେ ଲାଗି ମିଲୁଛେ, ତ good night, good night. Hello friends, good morning. ତ ଫ୍ରେଣ୍ଡସ୍, ଆଜି ହଉଛେ ଶମ୍ଭୁ ଭାଇର ବାର୍ଥଡେ, ଯେନ୍ଟା କି ଆମେ ରାତିରେ ହିଁ ୱିଶ୍ କରିଦେଲୁ ନ, ଫେର୍ ଏଗେନ୍ ହ୍ୟାପି ବାର୍ଥଡେ। ଇହାଦେ ଶମ୍ଭୁ ବାହାରି ଯାଇଛେ, ତାର୍ ଏକ୍ଜାମଟେ ଅଛେ, ଯେନ୍ଟା କି ବରପାଲି ନ, ପିଓ ଏକ୍ଜାମ ହେ ନା? ପିଓ ଏକ୍ଜାମ ଅଛେ। ଶମ୍ଭୁ ବାହାରି ଗଲା ନ, କମ୍ଭୁ ବି ସାଙ୍ଗେ ଯିବା। ଏକ୍ଜାମକେ ସାଇଡ୍ କର, ବାର୍ଥଡେ ହଉଛେ ବର୍ଷରେ ଥରେ ଆସି, ଏକ୍ଜାମଟା ବର୍ଷରେ ଚାର୍ ଥର ବି ହେବା। ତୁ ଏକ୍ଜାମ ନି ଦେ ନା, ପାର୍ଟି କର୍ମା। ବେସ୍, ଇହାଦେ ପଏଣ୍ଟ ବୁଝିଲା, ଇହାଦେ ପଏଣ୍ଟ ବୁଝିଲା। ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ଅଲ୍ the best, ଭଲସେ ଏକ୍ଜାମ ଦେବୁ। ଆର୍ କାଣା କି ପାର୍ଟି ପେଣ୍ଡିଂ ରହେଲା, ଆସୁନ୍ ସାର୍ ଦେବୁ। ତ ଫ୍ରେଣ୍ଡସ୍, ଶମ୍ଭୁ ଏକ୍ଜାମ ଦେଇଗଲା କି ଆମେ ହେଇଥିଲୁ ଘରେ ବୋର୍, ତ ସେଥିର ଲାଗି ତିନି ଜଣ ପ୍ଲାନ୍ କଲୁ କି କେନ୍କି ଗୁଟେ ବୁଲି ଯିବାର ଲାଗି। ତ ଆମେ ଆସିଗଲୁ ନା ନରସିଂହନାଥ ନିକେ। ଓ ଦିବ୍ୟ ମତେ କହୁଥିଲେ କି ତୁମେ ତ ଚ୍ୟାଲେଞ୍ଜ ଭିଡ଼ିଓ ବନାଲ, ବାକି ସେ ଚ୍ୟାଲେଞ୍ଜ ଭିଡ଼ିଓରେ ମୁଇଁ ନି ଆସି, କେହନି ଚ୍ୟାଲେଞ୍ଜ ନି କରି ବୋଲିକରି। ତ ଆମେ ସେଥିର ଲାଗି ଗୁଟେ ମୁଇଁ ପ୍ଲାନ୍ଟେ ଭାବିଲି କି ନରସିଂହନାଥ ତ ଆସିଗଲୁ ନା, ବାକି ଇନ ଘିନଲୁ ଆମେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ କଦେଲ। ତ ଆଜି ହେବା ରବିର ଆଉ ଦିବ୍ୟର କଦେଲ ଚ୍ୟାଲେଞ୍ଜ। ଆଉ ଚ୍ୟାଲେଞ୍ଜିଂ ଭିଡ଼ିଓ ଆପଣମାନେ ଭଲ୍ ପାଉଛନ୍, ଭଲ୍ ପାଇବାର ଦଉଛନ୍, ତ ସେଥିର ଲାଗି thank you so much. ଇହାଦେ ଇମାନେ କରବେ ଚ୍ୟାଲେଞ୍ଜ, ଯେନ୍ଟା କି କଦେଲ ଚ୍ୟାଲେଞ୍ଜ। ଟାଇମ୍ ଚାଲୁଥିବା, କିଏ କେତେ ସେକେଣ୍ଡରେ କିଏ କେତେଟା ଖାଉଛେ। ତ ସେଟା ଦେଖମା। ହଁ। ଆଗରୁ ହାର ମାନିଥିଲି, ନ କହି ଦଉଛେ। ରବିକେ ତ ଆପଣମାନେ ଜାନିଛନ୍। ବୁକା ଗୁଟେ ପୁରା ମୁଇଁ କିନି। ଚ୍ୟାଲେଞ୍ଜଟା ସରଲେ କି ଯିମା କପିଲ ଦାର ନିକେ, ନରସିଂହନାଥ ନିକେ। ତ ଚଲ, ଚ୍ୟାଲେଞ୍ଜର ଆପଣମାନେ ଟିକେ ଏନ୍ଜୟ ନେଇଯାଉନ୍। ତ ସବୁ ରେଡି? ଛଅ ଛଅଟା ପହେଲା ଭାଗ କରି ଦଉଛନ୍। ଇହାଦେ ହେବା ଚ୍ୟାଲେଞ୍ଜ। ଭାଇ, ରବିକେ ଦେଖ, ପହେଲା ରେଡି କରିଛେ ତାରଟା, ଜଲଦି ଜଲଦି ଯିବା ବୋଲି କରି। ନି ପାରଲି। ବାହାନା ନି ଚଲେ। ତୁମେ ତୁମର ହିସାବେ ବସ, ଆଉ ତୁମେ ତୁମର ହିସାବେ କର। ଠିକ୍ ଅଛି, ଚଲ। ହେଲା? ତ ଇଣ୍ଟରେଷ୍ଟିଂ ଲାଗ୍ବା। ମୁଇଁ କି କଦେଲ ମୁଇଁ ନି ଖେଇ ପାରେ, ଯେନ୍ଟା କି ମାନେ ହିଁ ଦୁଇଟା ଖେଇବେ। ଭାଇ, ଚ୍ୟାଲେଞ୍ଜିଂ ଲାଗି ନା, ମୁଇଁ ହିଁ ପୋପଟ ହେଇଯାଉଛେଁ। ଯେନ୍ଟା କି ଦେଖ, ଦୁଇଟା ଖେଇବେ ଖାଲି। ଥ୍ରୀ। ଓଏ। ପୁରା ଫ୍ରି ହେଇଯା, ଫ୍ରି ହେଇଯା। ତ ଯିମା? ଚଲ। ଥ୍ରୀ, ଟୁ, ୱାନ୍। ଓଏ ହୋଏ, ଓଏ ହୋଏ, ଓଏ ହୋଏ। ରବିରଟା ଗୁଟେ ପଲେଇ ଗଲା। ଇଏ ବା ଚେକ୍ କର, ଚେକ୍ କର, ଦିବ୍ୟକେ ଚେକ୍ କର। ଏ ଭାଇ, ପଛେ ନି କହବୁ, ପଛେ ନି କହବୁ, ହସୁଛେଁ ବୋଲି କରି। କିଏ ନି ହସାବା ତତେ? ତିନଟା, ତିନଟା ଗଲା ନ, ତିନଟା ଅଛେ। ଇ ଯେ ଦୁଇଟା ନି ଖେବାର୍ ତେଲ୍। ଇଏ ଦିବ୍ୟରଟା ଲାଷ୍ଟ ଗୁଟେ, ଲାଷ୍ଟ ଗୁଟେ। 30 ସେକେଣ୍ଡ, 31 ସେକେଣ୍ଡ। ଅଚିନ୍ତା ଏବେ। ସରଲା ଦିବ୍ୟର। ଭାଇ, ଚ୍ୟାଲେଞ୍ଜ ହାରଲୁ, ଚ୍ୟାଲେଞ୍ଜ ହାରଲୁ। ଆରେ, ଇ ଅଛେ ତେଲ୍, ମିନିଟେ ନୁ ପ୍ଲସ୍ ହେଇଗଲାନ। ଅଭି କିନି ଇତର ଦେଖେଇ ନି ପାରଲା କି ଦିବ୍ୟ। ଦିବ୍ୟର ଏଇ ଖାନା ଦେଖିକରି ନା ହସି ପକାଲା। କିଏ କଲା? ହାର ମାନିଲା, ଏଇଟା ବାହାନା। ବାହାନା ନାଇଁ ସେ, ବାକି ତୁମେ ଜିତିଲ, ତୁମେ ଜିତିଲ। 1 ମିନିଟ୍ 46 ସେକେଣ୍ଡରେ ରବି ସାରିଲା। ହସି ଦେଲା କାଣା? ଚ୍ୟାଲେଞ୍ଜଟା ଚ୍ୟାଲେଞ୍ଜ ନା ଭାଇ। ଚ୍ୟାଲେଞ୍ଜ। ହଁ। ମୁଇଁ ହାରବାଟା ହାରଲି। ବାକି ଖାନା ଯେ ନିଶା ପୁରଉଥିଲେ ଦିବ୍ୟ। ଦୁଇ ହାତେ ଆନ୍ତା ଖାଇବ। ଦିବ୍ୟ ନା ମୁଇଁ ଚ୍ୟାଲେଞ୍ଜ ଫେଲେଞ୍ଜ ନି ରଖେ ନ। ଯାଇଗଲା, ମୋର ଭୁଲ ହେଇଗଲା ଏଇଟା। ଚ୍ୟାଲେଞ୍ଜ କରବୁ? ଆଉ କରବୁ? ଏକ ଭାଗ କରି ଏଇଟା ସବୁ ପକେଇଦେନୁ ତଲେ, ବାକି ସମୀର ଏଇଟା ବେଟୁଛନ୍ ଆଉ ରବୀନ୍ଦ୍ର ବି ହେଲ୍ପ କରୁଛନ୍। ସେଟା ବେଟି କରି ନଉଛୁ, ଏଇଟା କେନ ଗୋଟେ ଭଲ୍ ଡଷ୍ଟବିନ୍ ନ ପକେଇଦମୁ। ଚ୍ୟାଲେଞ୍ଜ ଭିଡ଼ିଓ ତ ବନେଇଦେଲା, ବନେଇଦେଲା। ଆମେ ଯେନ ବନେଇଦେଲା, ବନେଇଦେଲା ନା। ବାକି ଇ ଜିନିଷଟା ଇନ ପକାବାରଟା ଭଲ୍ ହେଇଛେ ନା। ଓହୋ। ଯା ହଉ, ଏତ୍କି ତମେ ଇଏ ସେ ପାଣ୍ଡେ ବ୍ଲଗ୍ସ। ଆପଣ ଦେଖିପାରୁଥିବେ। ଚାଲ, ଚାଲ, ଚାଲ। ତ ଫ୍ରେଣ୍ଡସ୍, ଚ୍ୟାଲେଞ୍ଜ ଭିଡିଓଟା ଦେଖିଲେ, କେନ୍ତା ଲାଗଲା ଆପଣମାନେ ଟିକେ କମେଣ୍ଟ କରିଦେବେ। ବାକି ଆମେ ଯେତେ ଆସିଥିଲୁ, ଯେତେ ମଜା ନା, ପୁରା ଆଜି ହିଁ ମଜା ଆସିଗଲା। ଚାଲଦାର ତ ଆପଣଙ୍କୁ ଦେଖେଇଛେଁ, ନରସିଂହନାଥ ସବୁ ଦେଖେଇଛେଁ, ବାକି କପିଲଧାର ନି ଦେଖାବାର ତେଲ, ଯେନ୍ଟା କି ଆମେ ପ୍ଲାନ୍ କରିଛୁଁ କପିଲଧାର ଦେଖାବାର ଲାଗି। ତ ଚାଲ ଭାଇ। ତ ଫ୍ରେଣ୍ଡସ୍, ଆମେ ଯିମୁ କପିଲଧାର ବେଲେ ଇଆଡ଼କେ ଗଲେ ଯେନ୍ଟା କି ଚାଲଧାର ପଡ଼ିଯିବା। ତ ଇଆଡ଼େ ମନ୍ଦିର ଅଛେ, ଆଉ ଇଆଡ଼କେ ଆମେ ଯିମୁ ବେଲେ କପିଲଧାର। ଆଉ ଇହାଦେ ଯେନ୍ ଆଡ଼କେ ଦେଖିଲେ କି ବୋଲବମ୍ ବାଲେ ହିଁ ସବେ ଅଛନ୍, ତ ବୋଲବମ୍ ଆସିଛନ୍ ସବେ। ଭାଇ, ପହଲା ଚେକ୍ ଗେଟ୍, ପହଲା ତ ଇନ ଟିକେଟ୍ ଟେ କାଟବାର ପଡ଼ବା। ତ ଚଲ ଭାଇ, ହେଇଗଲା, ଇହାଦେ ଏଣ୍ଟ୍ରି କର୍ମା କପିଲଧାର। ତ ଫ୍ରେଣ୍ଡସ୍, ଇ ଯେନ୍ କଣ୍ଟିନ୍ୟୁ କଣ୍ଟିନ୍ୟୁ ବ୍ଲଗ୍ ଦୁଇ ତିନିଟା ଆସଲା ନ, ଯେନ୍ଟା କି ପାହାଡ଼ ପର୍ବତ ଇନ୍ତାଟା ଆପଣମାନଙ୍କୁ ମୁଇଁ ଦେଖଉଛେ, ଯେନ୍ଟା କି ଝରନ୍ ଦେଖଉଛେ। ତ ଇହାଦେ ଇନ୍ତା ହିଁ ଚାଲିଛେ, ଯେନ୍ଟା କି ପେନ୍ ବର୍ଷି ଯାଇଛେ ନା, ସବୁଆଡ଼େ ପେନ୍ ଆସିଯାଇଛେ, ତ ମୁଇଁ ସେଟା ଦେଖବାର୍ ଲାଗି ବଢ଼ିଆ ଲାଗୁଛେ, ଆଉ ଆପଣମାନଙ୍କୁ ବି ଭଲ୍ ଲାଗୁଥିବା, ଯେନ୍ଟା କି ପୁରା ଗ୍ରୀନ୍ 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 ଗ୍ରୀନ୍। ଆଜି କପିଲଧାରର ମଜା ନେମା ବସ୍, କପିଲଧାରର। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସେଟା ୱାଟରଫଲ୍ ଭାଇ। ବାକି କେତେ ଦୂରେ ଅଛେ ଦେଖ, ଆମେ ଏତ୍କି ପୁରା ଦୂରେ ଅଛୁଁ ତେଲ୍। ଇନୁ ପୁରା ଦେଖ କେନ୍ତା ପୁରା ଖାଲ୍ ଅଛେ ଯେ। ଯିଏ ପଡଲା ରବି, ଇନୁ ଯିଏ ପଡଲା ନା ପୁରା ମାମୁଁ ଘର ନ। ଦିବ୍ୟ, ଦିବ୍ୟ। ନିଏ ବା। ଓ, ଓ। ହେଲା ଯେ। ତ ଫ୍ରେଣ୍ଡସ୍, ଯେନ୍ଟା ଆପଣମାନଙ୍କୁ ସେ ଦୁରିଆନୁ ଦେଖେଇଥିଲି ନା, ଆମେ ସେ ପାଖକେ ପୁରା ପଲେଇ ଆସିଲୁ। ଦେଖ, ଇଟା ହଉଛେ ସେ ୱାଟରଫଲ୍ ଯେନ୍ଟା ଆପଣମାନଙ୍କୁ ଦୁରିଆନୁ ଦେଖେଇଥିଲି, କେନ୍ତା ପେନ୍ ଆସୁଛେ ଯେ ଭାଇ। ଆଉ ଇନକେ ଆସବାଟା ଟିକେ ଡେଞ୍ଜର ରହୁଛେ, ଯେନ୍ଟା କି ପଥର ପୁଥରା ଦେଖ, ଇନ୍ତା ପୁରା ଟିକେ ଯିବାର ପଡୁଛେ। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ଯେନ୍ ଜାଗାକେ ଆସଲି ନ, ଇନୁ ଆପଣମାନଙ୍କୁ ସିନେମେଟିକ୍ ତ बनता है ବସ୍। 3, 2, 1, let's go. ମୁଇଁ ତ ବହୁତ ଥର ନରସିଂହନାଥ ଆସିଛେଁ ଆଉ ଆପଣମାନଙ୍କୁ ବି ଦେଖେଇଛେଁ। ବାକି ଇ ଜାଗାକେ ନା ଫାର୍ଷ୍ଟ ଟାଇମ୍ ଆସଲି। ଇ ଜାଗାକେ ଦେଖିକରି ଏନ୍ତା ସୁକୁନଟେ ମିଲୁଛେ ନା, ଆଉ ଇଆଡ଼କେ ଦେଖିଦେଲେ ଆଉ ଟିକେ ଡେଞ୍ଜର ଲାଗିଯାଉଛେ। ଫ୍ରେଣ୍ଡସ୍, ଆମେ ଯାଉଛୁ ଆଉ ଟିକେ ଉପରକେ, ଯେନ୍ଟା କି ଆଉ ଟିକେ ମସ୍ତ ଭିଉ ଦେଖବାର୍ ଲାଗି। ଏ ବାବା! ବହୁତ ବହୁତ ସ୍ଲିପ୍ ହଉଛେ। ଏନ୍ତା ରାସ୍ତା ହେ ନା, ବେଲେ ସ୍ଲିପ୍ ହଉଛେ ଚପଲ ଟିକେ। ଯାଉଛନ୍, ତୁଇ ସ୍ୟାଣ୍ଡେଲ ପିନ୍ଧି ନି ପାରବାର୍, ଦେଖ ତ, ସ୍ଲିପର ପିନ୍ଧି ଯାଉଛନ୍। ମୋର୍ ସ୍ୟାଣ୍ଡେଲର ବିଟ୍ ସରିଗଲାନ ନା, ସ୍ଲିପ୍ ହଉଛେ। ହାତ ଥାପି କରି ହାତ ମୁହଁ ଚାରି ହାତ ଗୋଡ଼ ପୁରା ସେ କୁକୁର କୁଲିଆ ଲେଖେ ଚକବାର୍ ପଡୁଛେ। ମୋର୍ କ୍ୟାମେରା ମୁଇଁ ଅନ୍ ହିଁ କରି ନି ପାରବାର୍। କେନ୍ତା ହେଲା ଯେ? ଚାରି ଗୋଡ଼ା ଲାଗୁଛେ ତ କ୍ୟାମେରା କେନ୍ତା ଧରବୁ? ଟିକେ ବେର୍ ଯିମା, ଆଉ ନି ହେଲା ବେଲେ ନା ଫେର୍ ଉତରି ଆମା। ରିସ୍କ ନେବାର୍ ନାଇଁ ଆମକୁ। ବହୁତ ଡରୁଛନ୍ ମାନେ। ତ ଫ୍ରେଣ୍ଡସ୍, ଫାଇନାଲି ଆସିଗଲୁ ନ ଇନକେ। ବହୁତ କଷ୍ଟରେ ମୁଇଁ କ୍ୟାମେରା ହିଁ ଅନ୍ ନି କରି ପାରତେ। ଆର୍ ରବି ଭାଇ ଯେନ୍ଟା କି ଆଗରୁ ଆସିଗଲା, ବେଲେ ଇ କେନ୍ କେନ୍ଟା ମାନେ କ୍ଲିପ୍ ମାନେ ଟିକେ ଟିକେ କରିଛେ, ଯେନ୍ଟା କି ଆପଣମାନେ ଦେଖି ସାରିଥିବେ ନ। ତ ହଁ, ମୁଇଁ କ୍ୟାମେରା ହିଁ ଅନ୍ ନି କରିଦେମି, ପୁରା ଚାରି ଗୁଡ଼େ ହାତେ ପୁରା ଆସବାର ପଡୁଥିଲା। ଆଉ ଦିବ୍ୟ ଯେ ନି ଆସବାର, ତଲକେ ହିଁ ପଳେଇ ଗଲେ, ସେମାନେ ଅଧା ଚଢ଼ଲେ ଆର୍ ତଲକେ ହିଁ ଗଲେ। ବାକି ଇ ଭିଉକେ ନା ଦିବ୍ୟ ପୁରା ମିସ୍ ହିଁ କରବେ, ମିସ୍ ହିଁ କରବେ ବଲ୍। ଦେଖି ଦେଖି ତୋ ମୁହଁ ମଲକା, ଓ ବେବି ଲୋ, ନିଶା ଲାଗିଲା ହାଲକା ହାଲକା। ତ ଫ୍ରେଣ୍ଡସ୍, ଇହାଦେ ଯାକ ଦିବ୍ୟ ଆସୁଛନ୍ ଦେଖ, ପୁରା ବହୁତ କଷ୍ଟେ ଭାଇ। ଫାଇନାଲି କେନ୍ତା କରି ଆସଲେ ଯେ ବଡ଼, ଇନୁ କେନ୍ତା ଭିଉ ଦିଶୁଛେ। ମୁଇଁ କହୁଥିଲି ଆପଣଙ୍କୁ ଦିବ୍ୟ ମିସ୍ କରିବେ ବୋଲିକରି, ବାକି ମିସ୍ ନି କରିବ। ଆମର ପ୍ଲାନ୍ ଥିଲା କି ପୁରା ସେ ଟପ୍ ନିକେ ଯିବାର୍ ଲାଗି, ଯେନ୍ଟା କି ପେନ୍ ସେନୁ ଆସୁଛେ, ବାକି ଯେନ୍ତା ଡେଞ୍ଜର ଅଛେ ଯେ କି ନି, ଆମେ ଭାବଲୁ ନି ହିଁ ଯାଉଁ, କି ଇନୁ ହିଁ ତ ମସ୍ତ ଭିଉ ଦିଶୁଛେ, ଆଉ ଉପରେ ହିଁ ଏନ୍ତା ହିଁ ତ ଦିଶବା, ତ ସେଟାର୍ ଲାଗି ଆମେ ଉପରକେ ନି ଯିବା। ତ ଫ୍ରେଣ୍ଡସ୍, ଲୋକମାନେ ବି ସିଆଡ଼କେ ଯାଉଛନ୍ ବେଲେ ରବି ଭାଇ ବି ଯାଉଛେ ଦେଖ। ନାଇଁ, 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 ତୁମେ ନାଇଁ, ତୁମେ ନାଇଁ। ଓଏ ହୋଏ। ଡେଞ୍ଜର ବେଶୀ ନାଇଁ ନା? ଟିକେ ବାକି ସ୍ଲିପ୍ ହେଲେ ଡେଞ୍ଜର ଅଛି। ତୁମେ ନାଇଁ, ତୁମେ ନାଇଁ। ବାକି ରବି ଭାଇ ସେନୁ ସୁଟ୍ କରୁଛେ ବେଲେ ସେନର୍ କ୍ଲିପ୍ ବି ମୁଇଁ ଆପଣଙ୍କୁ ଇହାଦେ ଦେଖାମି, କେନ୍ତା ମସ୍ତ ଲାଗ୍ବା ପୁରା। ତ ଦେଖିପାରୁଥିବେ, ୱାଟରଫଲ୍ର ତଲକେ ପୁରା ପଲେଇଛେ ମୁଇଁ। ସମୀରକେ ଦେଖ, ସେଇଟା କାଟି ବି ଦିଶନ୍ ଦେଖ ସବୁ। ୱାଟରଫଲ୍ର ତଲକେ ପୁରା ଯିବାର୍ କେ ଚେଷ୍ଟାଟେ ଚାଲିଛେ। ତ କେନ୍ ତଲେ ଲୋକମାନେ ବି ଅଛନ୍ ଆଉ ଯାଇ ହେସି, ରାସ୍ତା ଅଛେ। ରବି ଦେଖ, ଇନକେ ଯିମି ବୋଲୁଥିଲା, ପୁରା ସେହିନକେ ଟପ୍ ନିକେ ପଲେଇ ଯାଇଛେ। ସେହେଟା ଅଛେ ରବି। ଭାଇ, କିଏ କହେଲା ତାକେ ଏତ୍କି ଦୂର ଯିବାର୍ ଲାଗି? ଭାଇ ସାହେବ, କେନ୍ ସିନେରୀ ଅଛେ, ପୁରା ପାନି ଛିଟା ମାରୁଛେ ଏଟା। ଡର ବି ଲାଗୁଛେ ବହୁତ, କେନ୍ କି ଏତେ ଉପର ଫାର୍ଷ୍ଟ ଟାଇମ୍ ପୁରା ଆସିଛେ ମୁଇଁ, ଏନ୍ତା ପଥର ଚଢ଼ି କେବେ ନାଇଁ ଆସିଛି। ହଁ, ଚଢ଼ା ଚଢ଼ି କରସି ଗଛ ଇଟା, ଲେକିନ୍ ଏତ୍କି ଭାଇ, ଭାଇ ସାହେବ, ଦେଖିପାରୁଛ, ଏଟା ୱାଟରଫଲ୍ ତଲକେ ପୁରା ଆମେ ପଲେଇଛୁ। ପାନିଟା ପଡୁଛେ ଦେଖ, ଏଟା ଦେଖ କେତେ ତଲେ ଅଛନ୍ ଯେ। ଆଉ ଇଆଡୁ ଆଉ ଗୁଟେ ଜିନିଷ ଖୁବସୁରତ ନଜାରାଟେ ମିଲୁଛେ। ହେତ୍କି ଉପରେ ଦେଖ ରବି ଆସଲା, କେନ୍ତା ଏକ୍ସପିରିଏନ୍ସ ରହେଲା? କଡ଼ା ସିନ୍ ହେ ଭାଇ, ନି କହି ହୁଏ। ଏନ୍ତା ନି ଜିନ୍ସ ପ୍ୟାଣ୍ଟ ଦେଖେ। ତ ଫ୍ରେଣ୍ଡସ୍, ଇହାଦେ ଦେଖ ଆମେ ନୂଆ ଟେକ୍ନିକ୍‌ଟେ ଯେନ୍ଟା ଉପଯୋଗ କରିଛୁଁ, ବେଲେ ପୁରା ଚାବି ବନ୍ଦ ଅଛେ, ଷ୍ଟାର୍ଟ ହିଁ ନି ମାରି, ଉତରା ଉତରା ଅଛେ ନା ପୁରା, ବେଲେ ବିନା ପେଟ୍ରୋଲରେ ହିଁ ଏନ୍ତା ଯାଉଛୁଁ ଆମେ। ଏଟା ଗୋଟେ ଟ୍ରିକ୍ ଦରକାର, ତେଲ୍ ଟିକେ ବଞ୍ଚେଇ ଦେମା ହୋ। ଚାବି ହିଁ ଅନ୍ ନି କରା ହିଁ ଦେଖ, ଚେକ୍ କର। ନା, ପଲେଇ ଯିବା, ପଲେଇ ଯିବା। ପଲେଇ ଯିବା ନା, ପୁରା ତଲେ ପଲେଇ ଯିବା। ରହ। ଦେଖ, ବୋଲବମ୍ ପାର୍ଟି। ଇଲେକ୍ଟ୍ରିକ୍ ଗାଡ଼ି ଅଛି। Electric Apache. ତ ଫ୍ରେଣ୍ଡସ୍, ନରସିଂହନାଥ ଆସିଗଲୁନ, ଆଉ ଇହାଦେ ଖାଇବାର୍ ଲାଗି ବସିଗଲୁନ, ଯେନ୍ଟା କି ଦେଖ ମସ୍ତ ପୁରା ଆଜି ପୁରା ଦେଶୀ ଖାନା ହେଉଛେ, ପତ୍ରର୍ ଖଲି ଥିନ୍ ଆଉ ପତ୍ରର୍ ଦନା ଥିନ୍, ପୁରା ମସ୍ତ। ଆଜିରଟା ପୁରା ଘରର୍ ଖାନା ଭାଇ ନା। ତ ଫ୍ରେଣ୍ଡସ୍, ଖେଇକରି ଆମେ ବାହାରି ଯାଇଥିସୁନ, ବାକି ଦିବ୍ୟ କେନ ଜାଗାରେ ଅଟକେଇଛନ୍ ଯେ ଦେଖ, ସବୁଆଡ଼େ ଯେନ୍ଟା କି ଇଟା, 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 ଇଟା ଅଛେ। ବେଲେ ଆମେ କୁଠିଖୋଲ ଯାଇଥିସୁ, ବେଲେ ଶମ୍ଭୁ ଯେନ୍ଟା କି ଦିବ୍ୟକେ ଗୁଟେ ଚ୍ୟାଲେଞ୍ଜଟେ କରିଥିସି, ଗୁଟେ ଇଟା ଭାଙ୍ଗି କରି, ବାକି ଦିବ୍ୟ କହୁଛନ୍ କି ମୁଇଁ ଦୁଇଟା ଇଟା ଭାଙ୍ଗମି ବୋଲଛନ୍, ଯେନ୍ଟା କି ଦେଖ ସେଟିଂ ସେ ପୁରା ରଖି ସାରିଲେନ, ରେଡି। ଶମ୍ଭୁର ଚ୍ୟାଲେଞ୍ଜକେ ଭାଙ୍ଗବେ, ଯେନ୍ଟା କି ଶମ୍ଭୁ ଗୁଟେ ଇଟା ଭାଙ୍ଗିଥିଲା, ଆଉ ଦିବ୍ୟ ଭାଙ୍ଗବେ ଯେନ୍ଟା କି ଦୁଇଟା ଇଟା। ଭାଇ, ତ ଦେଖ ଭାଙ୍ଗି ପାରୁଛନ୍ କି ନି ଯେ? ଭାଙ୍ଗି ଦିଅ ଦିବ୍ୟ, ନେକ୍ସଟ ଟାଇମ୍ ଯେନ୍ତା ଶମ୍ଭୁ ଚ୍ୟାଲେଞ୍ଜ ନାଇଁ କରବା। ଚଲ, ଜୋଶ, ଜୋଶ। ଓ ଭାଇ! ଓ ଭାଇ! କେ, ଗାଡ଼ି କିନି ସରକେ। ମୁଇଁ ବିଶ୍ୱାସ ନି କରିନି ଦୁଇଟା ଇଟା ଭାଙ୍ଗବେ ବୋଲିକରି। ଆପଣଙ୍କୁ ଦେଖାମି ବୋଲୁଥିଲି। ଆଉ ତାପରେ ଇମାନେ ଭାଙ୍ଗି ନି ପାରଲେ ବେଲେ ଆମେ ଫେର୍ ଗୁଟେ ଆଇଡିଆଟେ ଲଗାମୁ ବୋଲୁଥିଲୁ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖେଇ ଦେଇଥି। ବାକି ନା, ଇମାନେ ସେହି ଇଟା ହିଁ ଭାଙ୍ଗିଦେଲେ ଭାଇ, ଅରିଜିନାଲଟା ଦୁଇଟା ଇଟା। ହସ୍ପିଟାଲ ଯିବା ବେଲେ ଲାଗଲା ନ। ଯିବା। କିଛି ନି ହେଇ, କିଛି। ଶମ୍ଭୁ, ଜାନ୍ ତା, ଆଉ କେନି ଜିନିଷ ଚ୍ୟାଲେଞ୍ଜ ନି କରବାର କଥା। ଏ ଦେ ଦେଖ, ଏ ଦେ, ଦୁଇଟା। ତ ଫ୍ରେଣ୍ଡସ୍, ଗାଡ଼ିକେ ଇନ ପାର୍କ କରିଦେଇଥିଲୁ, ଆଉ ଆମେ ଯାଇଥିଲୁ ସେନ୍କେ। ଦିବ୍ୟ ପୁରା ଇଟା ଦେଖିଲେ କି ନା, ସେନ୍କେ ଚାଲ, ସେନ୍କେ ଚାଲ ବୋଇଲେ। ଛାଡ଼ଲେ ପୁରା, ମୁଇଁ କାଁ ହେଲା ରେ ବୋଲଛେ। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁନ, ଆଉ ଶମ୍ଭୁର ଯେନ୍ଟା କି ବାର୍ଥଡେ ଏକ୍ଜାମ ଦେଇକରି ଘରକେ ହିଁ ଆସଲାନ, ବେଲେ ଇହାଦେ ଯିମୁ ଆମେ ପାର୍ଟି। ଠିକ୍ ହେ? ପାର୍ଟି। ଛାଣି ଯିମୁ ପରେ ଘରକେ। ପୋପଟ କରିଦଉଛେ। ଭାଇ ପୋପଟ, ପୋପଟ କରିଦଉଛେ। ବାର୍ଥଡେ ପାର୍ଟି ଦେବାର କଥା ନା? ଘରକେ ଯିମା ଯିମୁ ବସ୍। ମିଷ୍ଟି ନମକିନ ପ୍ରେମ। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁନ, ଆଉ ପୁରା 2-3 ଦିନ ପୁରା ଟ୍ରେକିଂ ଟ୍ରେକିଂ ଚାଲିଛେ ନ ନା, ସେଥିର ଲାଗି ପୁରା ବଡିଟା ବହୁତ ପେନ୍ ହଉଛେ, ଯେନ୍ଟା କି ଏଟାକେ ମଡ଼େ ବୋଲଛେ ରୋଜିକେ। ଇଆଡ଼କେ ଉପର ଆଡ଼କେ ଟିକେ, ଉପର ଆଡ଼କେ। ହଁ, ବେସ୍। ନି ନାଚ ରେ। ତ ଫ୍ରେଣ୍ଡସ୍, ଇ ଭ୍ଲଗ୍‌କେ ଇନ ଏଣ୍ଡ କରିଦେମା। ଆଉ ଭ୍ଲଗ୍‌ଟା କେନ୍ତା ଲାଗଲା ଆପଣମାନେ ଟିକେ କମେଣ୍ଟ କରିଦେବେ। I Hope ଇ ଭିଡ଼ିଓ ଭଲ ଲାଗିଥିବା। ଯଦି ଭଲ ଲାଗେ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଇ ଭିଡ଼ିଓକେ ରଖୁଛେ, ବାଏ। ତ ଗାଡ଼ି ଯିତେ, ଗାଡ଼ି ଯିତେ, ଗାଡ଼ି।